ତ hey guys, welcome back to my new mini vlog. ତ ଦେଖି ପାରୁଥିବ, ଇଟା ମୋର୍ ଗାଈ ଦୁଇପହର୍। ତ ମା ଆନିଦେଲେ ଗାଈ ମାନକର୍ ଲାଗି ମଣ୍ଡ। ତ ଏବେ ବାସି ମଣ୍ଡ ଇଟା ପିଇ ସାରଲେ ନା, ତାପରେ ମତେ ବହୁତ ଭୁକ୍ ଲାଗଲା, ସେଥିର୍ ମୁଇଁ ଯାଉଛେ ପଖାଳ ଖାଇ। ତ ମା ଇଟା ଆଗଲି ନ ପଖାଳ ଇଟା କାଢ଼ିକିନା ଇଟା ପେନ୍ ଦେଉଛେ, ଯେନ୍କି ବହୁତ ଗରମ ଅଛେ ପଖାଳ। ତାପରେ ଦେଖି ପାରୁଥିବ ଇଟା ତୁନ୍, ଯେନ୍କି ଝିଲୁର୍ ଡାଲ୍ ଆଉର୍ ସେମି ଲଗାଇଛେ, ସେଟା ବହୁତ ଭଲ୍ ଲାଗ୍ସି, ମୋର୍ ଫେଭରାଇଟ୍ ଏ। ମୁଇଁ ଖାଇକରି ବାହାରବି ଗାଧି। ତ ମୁଇଁ ଖାଇ ସାରଲି ନା, ଏବେ ଘରନୁ ବାହାରୁଛେଁ। ଆର୍ ଚାଲ ଆମର୍ ସେରୁକେ ଟିକେ ଡାକମା। ସେରୁ, ଆ। ତ ଦେଖଲ ତ, ଆମର୍ ସେରୁକେ ଡାକଲା କି କେନ୍ତା ପଲେଇ ଆସଲା। ହେଥିର୍ ଲାଗି ଆମର୍ ସେରୁକେ ବହୁତ ଭଲ୍ ଲାଗ୍ସି। ତ ତାପରେ ଦେଖି ପାରୁଥିବ ଆମର୍ କଲିଆ ଛେଲ୍ ପିଲାଟେ ସିହିଡ଼ିନେ ଅଛେ। ଆର୍ ଗୋଟେ ଇଟା ପେନ୍ ସାଲସା ଇଟା ଅଛେ, ପେନ୍ ପିଇବାକେ।